ଦର୍ଶକ ବନ୍ଧୁ ନମସ୍କାର, ଫେର୍ ଗୁଟେ ନୂଆ ଭିଡିଓରେ ଆପଣମାନକୁ ସ୍ୱାଗତ। ଦେଖୁନ୍, ଇ ଭିଡିଓରେ ଆମେ ଆପଣଙ୍କୁ ଦେଖଉଛୁଁ ଗୁଟେ ଜମିରେ ଥିଲା ଡିପ୍ ବୋରୱେଲକେ ରିପେୟାର କରବାରଟା। ଇଟା ଅନେକଟେ ଭାଇମାନେ ଇଟା ଲାଗି ପାଟିକରି ରିପେୟାର କରୁଛନ୍। ଦର୍ଶକ, ଇତାର ଉଦ୍ଦେଶ୍ୟ ହଉଛେ, ଦେଖୁନ୍, ଚାଷରେ ଡିପ୍ ବୋରୱେଲର ଭୂମିକା କେତେ କେତେ, ଆର୍ ଅନେକ ଜାଗାରେ ଚାଷୀ ଭାଇମାନେ ସବେ ଡିପ୍ ବୋରୱେଲ ବ୍ୟବହାର କରୁଛନ୍, ଯେନ୍ଟାକି ଡାଲୁଆ ଧାନ ଚାଷ ସାଙ୍ଗେ ବି ଜୁଡ଼ି ହେଇକରି କରୁଛନ୍। କିନ୍ତୁ ଯଦି ଠିକ୍ ସମିଆକେ ଡିପ୍ ବୋରୱେଲ କେନ୍ସି ଅଭାବ ହେଲା, ଧରୁନ୍ କେତେବେଲେ ପୁରା ବୋରିଂ ଜାମ୍ ହେଇଯିବା, ରିପେୟାରିଂ ନାଇଁ ହେଇପାରୁଥିବା, ଚୁଟନ୍ ଭିତରକେ ପଡ଼ି ଯାଉଥିବା, କେବୁଲ ପଡ଼ିକରି ଭିତରେ ପୁରା ଜାମ୍ ହେଇଯାଇଥିବା ବୋଇଲେ ଏନ୍ତା ହେଲେ ଚାଷରେ ନିହାତି ହିସାବରେ ଆମେ କେତେ ନା କେତେ ପଛକେ ରହିଯିମା ଆର୍ ଚାଷ କରି ବି ନାଇଁ ହୁଏ। ଏ ଦେଖୁନ୍, ଇଟା ଯେନ୍ ଗୁଟେ ଗ୍ରୁପଟେ, ଇ ଭାଇମାନେ ଡିପ୍ ବୋରୱେଲ ରିପେୟାର ସବୁ କରୁଛନ୍। ଆର୍ ଇମାନଙ୍କର ହଉଛନ୍ ଯେନ୍ଟାକି ଗୁଟେ ପ୍ରାଇଭେଟ ହିସାବରେ ସବୁ କାମ କରୁଛନ୍। ମା ଲକ୍ଷ୍ମୀ ବୋରିଂ ମରାମତି ବୋଲିକିରି ଗୁଟେ ନାଁ ରଖିଛନ୍, ଏସ୍ ଡୁମେରପାଲି ଢିପୁପଡ଼ାର। ଏ ଭାଇମାନେ ଇନେ ଯୁଡ଼େ ପିଲା ଅଛନ୍ ଦର୍ଶକ ବନ୍ଧୁ, ଗୁଟେ ହେଲା ରୋହିତ ଆର୍ ଗୁଟେ ହେଲା ଗୋପାଳ, ଧରି ଆନବେ ମାରି ଆନବେ ପୁରା। ଦେଖୁନ୍, ଯେନ୍ସି ବି ପ୍ରକାର ଆପଣଙ୍କର ଯଦି କେନ୍ସି ଜାଗାରେ ଜମିରେ ଆପଣ ଡିପ୍ ବୋରୱେଲ କରିଛନ୍, ବୋରୱେଲ ଯଦି ମରାମତି ଦରକାର କରୁଛେ, ବୋରୱେଲର ଯଦି କେନ୍ସି ଅସୁବିଧା ହେଇଛେ ବୋଇଲେ ଆମେ ଫୋନ୍ ନମ୍ବର ବି ଦେଖୁନ୍, ଯୁଡ଼େ ଫୋନ୍ ନମ୍ବର ବି ଆମେ ସ୍କ୍ରିନରେ ଦେଖଉଛୁଁ। ସେ ଫୋନ୍ ନମ୍ବର ସାଙ୍ଗେ ଯୋଗାଯୋଗ କରିକିରି ଆପଣ ଇମାନଙ୍କୁ ଯୋଗାଯୋଗ କରିପାରିବେ। ଇମାନେ ବୋରିଂ ସବୁ ରିପେୟାର କରବାର କାମ ମାନେ ସବୁ କରୁଛନ୍। ଯେନ୍ସି ଜାଗାରେ ଧରୁନ୍ ଗୁଟେ ଗୁଟେ ବୋରିଂରେ ପଥର ପଡ଼ି ଯାଇଥିବା, ଅଟକି ଯାଇଥିବା, ଆର୍ ବୋରିଂ ନାଇଁ ବ୍ୟବହାର କରା ହେଇପାରୁଥିବା, କାଣା କଲେ ଭଲ୍ ହେବା, କେନ୍ଟା କରାଯାଇ ପାରବା। ଅନେକ ଜାଗାରେ ପାଇପ୍ ମାନେ ଥରେ ଥରେ ଭିତରେ ପୁରା ଡିପ୍ ବୋରୱେଲ ଭିତରେ ରହିଯାଏସି, ଆପଣଙ୍କର ପାଇପ୍ ସବୁ ପୁରା ଚୁଟି ହେଇଯାଇଥିବା, ମାନେ ଜାମ୍ ହେଇଯାଇଥିବା, କେବୁଲ ଜାମ୍ ହେଇଯାଇଥିବା। ଇଟାକେ କେନ୍ତା କରି ଭଲ୍କେ ଆନିକରି ଫେର୍ ଘାଏ ଆମେ ସେଟାକେ ସଲକେଇକରି କିଛି କବାର୍ କରିପାରମା, ଫେର୍ ଘାଏ ସେଟାକେ ଚାଲୁ କରିପାରମା, ଇ କାମ୍ ଇମାନେ କରୁଛନ୍। ଇ ଫୋନ୍ ନମ୍ବର ସାଙ୍ଗେ ଯୋଗାଯୋଗ କରିକିରି ମା ଲକ୍ଷ୍ମୀ ବୋରିଂ ମରାମତି ଇ ପାର୍ଟିର ସାଙ୍ଗେ କେନ୍ସି ବି ଚାଷୀ ଭାଇ ନିଜର ଅସୁବିଧାକେ ଜନେଇ ପାରବେ। ଦେଖୁନ୍, ଏମାନଙ୍କର ସାଙ୍ଗେ ଯୋଗାଯୋଗ କଲା ପରେ ଦେଖୁନ୍, ପଇସା ପତରର କଥାବାର୍ତ୍ତା, ଖର୍ଚ୍ଚା ବର୍ଚ୍ଚା ତାଙ୍କର କାଣା ରହୁଛେ, କେତେ ଦୂର ଆପଣ ସେମାନକେ ନେବେ, କେନୁ ସେମାନକେ ଯିବେ, ଇ ସବୁ ବ୍ୟବସ୍ଥା ଆପଣ ତାଙ୍କର ସାଙ୍ଗେ ଯୋଗାଯୋଗ କରିପାରବେ। ଅନେକ ଜାଗାରେ ଚାଷୀ ଭାଇମାନଙ୍କର ଭିନେ ଭିନେ କଥା ମାନେ ରହେସି ଯେ ଆମେ କେନ୍ତା କରି ଆମର୍ ବୋରିଂ ମାନେ ମରାମତି ହେଇ ନାଇଁ ପାରବାର୍, ଆର୍ କେନ୍ ହିସାବରେ ଆମେ ଫେର୍ ଘାଏ ଚାଷ କରିପାରମୁ। ସେ ଜାଗା ମାନକେ ଭିଡିଓଟା କେତେ କେତେ ଲାଭକାରୀ ହେବା ଭଲିଆ ଆମକେ ଲାଗ୍ସି ଯେ ଯାହାର ଯଦି ବୋରୱେଲ ଠିକ୍ ନାଇଁ ହେଇ, ସେ ଭାଇମାନେ ଯୋଗାଯୋଗ କରିକିରି ଏ ଭାଇମାନଙ୍କର ଠାନୁ ନିଜର ବୋରୱେଲକେ ଭଲ୍ କରିକିରି ଚାଷ ସାଙ୍ଗେ ଆଗକେ ଲଗେଇ ପାରବେ। ନିହାତି ଦୁଇ କଥା ଜାଣିପାରିଥିବେ ବୋଲିକିରି ଆମର ଆଶା। ଫେର୍ କିଛି ନୂଆ କଥା ଧରିକରି ଫୁଲ୍ ଟିଭିରେ ହାଜର ମୁଁ ଦର୍ଶକ ବନ୍ଧୁ। ଆଜିର ଭିଡିଓକେ ଏଇଠାନେ ରଖୁଛୁଁ। ନମସ୍କାର।